ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା କଟନ ଟିସୁର ପାଟ, ଯେନ୍ଟା କି ଆପଣମାନକୁ, ମତେ କଷ୍ଟମର ଜଣେ ଆସିଥିଲେ, କହିଲେ କଟନ ଟିସୁର ମିକ୍ସ ପାଟ, ବଢ଼ିଆ ଲାଇନଟେ କହିଲେ। ତ ଏଇଟା ହଉଛେ ପାଟ, ଟିସୁ ପାଟ, ଟିସୁ ମିକ୍ସ ପାଟ କହିଲେ। ତ ଏଇଟା ହଉଛେ ସେହି ପାଟର କଲେକ୍ସନ। ତ ଚାଲୁନ୍ ଦେଖମା ଗୁଟେ ଗୁଟେ କରି ଆଜି କଲେକ୍ସନ ମାନେ। ଆପଣମାନକୁ ମାର୍କେଟରେ ଯେନ୍ତା ରେଟରେ ମିଲୁଛେ, ଆମର ପାଖେ ବି ସେମ୍ ରେଟରେ ଇ କଟନ ଟିସୁ ପାଟ ଆଜି ଆଭେଲେବଲ ଅଛେ। ଆପଣମାନକୁ ଯେନ୍ଟା ବି ଭଲ୍ ଲାଗବା, ଆପଣମାନେ ସ୍କ୍ରିନଶଟ ନଉନ୍ ଆର୍ ଜଲଦି ଜଲଦି ଆମକୁ ଦଉନ୍, କାଏଁଥିର୍ ଲାଗି ଆମର ପାଖେ ଲିମିଟେଡ ଷ୍ଟକ୍ ଅଛେ। ଏଇଟା ହଉଛେ ଫାର୍ଷ୍ଟ କଟନ ଟିସୁ ପାଟଟିଏ। ସୁନ୍ଦର ହେଇଛେ। ଦେଖୁନ୍, ଆଉ ଗୁଟେ କଟନ ଟିସୁର ପାଟର କଲେକ୍ସନ, କେତେ ସୁନ୍ଦର ଲାଗୁଛେ। ଆସ, ଟିକେ ହେଲ୍ପ କଲା। ଏଟା ହଉଛେ ତାର ଆଞ୍ଚଲ, ଏଟା ହଉଛେ ବ୍ଲାଉଜ, ଆଉ ଏଟା ହଉଛେ ତାର ଅଲ୍ ଓଭର ବଡି। ଜଲଦି ଜଲଦି ଆପଣମାନଙ୍କର ଲାଗି ଆମେ ଏଇ ଭିଡିଓଟା ରେଡି କରମୁ। ବହୁତ ସୁନ୍ଦର ହେଇଛେ, ଆଉ ଗୁଟେ ଅରେଞ୍ଜରେ ଗ୍ରୀନ କଲର କମ୍ବିନେସନର ପାଟ। କଟନ ଟିସୁର ଇ ଭେରାଇଟି ଆଜି ଆପଣଙ୍କୁ ଇତାର ବି ମିଲିଯିବା ହୋଲସେଲ ରେଟରେ। ଇତାର ଆଗରୁ ଗୁଟେ ମିନି ବୁଟିର ପାଟ ଆପଣମାନକୁ ଆମେ ଦେଇଛୁଁ, ଆପଣମାନେ ସେଟା ବି ଆମନୁ ହୋଲସେଲ ରେଟରେ ପାଇଯିବେ। ଆଉ ସ୍ପେଶାଲି ଯେନ୍ମାନେ ସପ୍ ଖୁଲବାର୍ ଲାଗି ଚାହୁଁଛନ୍, ସେମାନେ ଆମକୁ କଣ୍ଟାକ୍ଟ କରବା ନାଇଁ ଭୁଲବେ। ଏକ ସେ ଏକ କଲର କମ୍ବିନେସନରେ ଆଜି ଆସି ଯାଇଛେ କଟନ ଟିସୁର ଇ ପାଟ। ବହୁତ ସୁନ୍ଦର କଲେକ୍ସନ ଇତାର ଆଜି ଆପଣମାନକୁ ଆମର ପାଖେ ମିଲିଯିବା। କଲର ଭେରାଇଟି ବହୁତ ସୁନ୍ଦର ରହେବା। ଅରେଞ୍ଜ କଲରରେ ଆପଣମାନକୁ ଆଜି ମିଲିଯିବା ରୟାଲ ବ୍ଲୁ କଲର କମ୍ବିନେସନର ଇ ପାଟ ଶାଢ଼ୀ। ଆପଣମାନେ ରେଟ୍ ଇନକ୍ୱାରି କରବାର୍ ଲାଗି ଚାହିଁବେ ବୋଇଲେ ସ୍କ୍ରିନଶଟ ନେବେ, ଆମକୁ ଦେବେ। ବହୁତ ସାରା ରିଲ୍ସ ଭାଇରାଲ ହଉଛେ, ବହୁତ ଜଣ ଆମକୁ ଦୋକାନୀ ମାନେ ମନା କରୁଛନ୍, ଆପଣମାନେ ରେଟ୍ ନାଇଁ ଛାଡୁନ୍। ତ ଆମେ ମାନେ ସେମାନଙ୍କୁ ରେସ୍ପେକ୍ଟ କରୁଛୁଁ, ଆଉ ସେଥିଲାଗି ଆମେ ରେଟ୍ ଆପଣମାନଙ୍କୁ ଏଥିର ନାଇଁ ଛାଡ଼ବାର୍। କିନ୍ତୁ ଆପଣମାନଙ୍କୁ ମୁଇଁ ଏଇଟା କହବାର୍ ଲାଗି ଚାହୁଁଛେ, ମାର୍କେଟର ଯେନ୍ ରେଟ୍ରେ ମିଲୁଛେ, ଆମର ପାଖେ ବି ସେମ୍ ରେଟ୍ରେ ଏଇଟା ଆପଣଙ୍କୁ ଆଭେଲେବଲ ମିଲିଯିବା, ହେଇଯିବା। ବହୁତ ସୁନ୍ଦର ହେଇଛେ, ଆପଣମାନେ ଜଲଦି ଜଲଦି ସ୍କ୍ରିନଶଟ ନଉନ୍, ଆମକୁ ଦଉନ୍। ବହୁତ ବଢ଼ିଆ ହେଇଛେ। ଆଉ ଗୁଟେ ନବକୋଠି ଡିଜାଇନରେ ଇ କଟନ ଟିସୁ ପାଟ। ମୁଇଁ ତ ଏଟାକେ କଟନ ଟିସୁ ପାଟ ହିଁ କହେସିଁ ସବୁବେଲେ। କାଏଁଥିର୍ ଲାଗି ଏଟାକେ ଟିସୁ ପାଟ, ପୁରା ପିଓର ଟିସୁ ପାଟ, ମିକ୍ସ ଟିସୁ ପାଟ ଅଧା ଲୋକ୍ ବି ତାକେ କହେସନ୍। ଇତାର ଅଛି ଆମର ପାଖେ ସେମ୍ ଡିଜାଇନର ଦୁଇ ପିସ୍, ଆଉ ସେମ୍ କଲର କମ୍ବିନେସନରେ ବି ସେଟା ଅଛେ। ଆଉ ଗୁଟେ ଅଛେ ଦେଖୁନ୍, ରାମା ଗ୍ରୀନରେ କଫି ଟାଇପର କଲର କମ୍ବିନେସନର ଇ ଶାଢ଼ୀ, ରାମା ଗ୍ରୀନରେ କଫି। ଦେଖୁନ୍, ଆଞ୍ଚଲ କେତେ ସୁନ୍ଦର ହେଇଛେ, ବ୍ଲାଉଜ ଅଛେ, ଆଉ କଲେକ୍ସନ ଆପଣମାନକୁ କେତେ ସୁନ୍ଦର ମିଲି ଯାଉଛେ ଆଜି, ବହୁତ ବଢ଼ିଆ ହେଇଛେ। ନେକ୍ସଟ ଦେଖମା ଆଉ ଗୁଟେ ପାଟ ଶାଢ଼ୀ, ଯେନ୍ଟା କି କେତେ ସୁନ୍ଦର ଲାଗୁଛେ, ହରିଣ ଡିଜାଇନ ହେଇଛେ, ମେଜେଣ୍ଡାରେ ବ୍ଲୁ କଲରର ଆମ୍ବୁଆ ଟାଇପର ଡିଜାଇନ ହେଇଛେ। ବହୁତ ସୁନ୍ଦର ହେଇଛେ, ମେଜେଣ୍ଡାରେ ବ୍ଲୁ କଲର କମ୍ବିନେସନର ଇ ପାଟ ଶାଢ଼ୀ ଆପଣଙ୍କୁ ଦେଖବାକେ ମିଲବା, କଟନ ଟିସୁର ପାଟ। କଟନ ଶାଢ଼ୀର ରେଟ୍ରେ ମିଲିଯିବା ଆଜି କଟନ ଟିସୁର ପାଟ। ସୁନ୍ଦର ହେଇଛେ ଆଞ୍ଚଲ ତାର ଡିଜାଇନ, ମିଟୁ ମିଟୁ ଡିଜାଇନ ଅଛେ, ନବକୋଠି ପ୍ୟାଟର୍ନରେ ଶାଢ଼ୀଟା ହେଇଛେ। ଡବଲ ଧଡ଼ିରେ ଆଉ ଗୁଟେ ପାଟ ଶାଢ଼ୀ, ସେଇଟା ବି ଆପଣଙ୍କର ଅଲିଭ ଗ୍ରୀନରେ ମେହେନ୍ଦି କଲର କମ୍ବିନେସନର ତାଜମହଲ ଡିଜାଇନରେ ଏଇ ପାଟ ଶାଢ଼ୀଟା। ହରିଣ ଆଞ୍ଚଲ ଅଛେ, ବ୍ଲାଉଜ ଆସିଯିବା ବ୍ଲାକରେ ଡବଲ ଧଡ଼ିରେ। ଆଉ ଇଟାର ଅଲ୍ ଓଭର ବଡି ଦେଖୁନ୍, କେତେ ସୁନ୍ଦର ନାଇଁ ହେଇଛେ, ବହୁତ ସୁନ୍ଦର ଲାଗୁଛେ। କେତେ ସୁନ୍ଦର ଲାଗୁଛେ ଆଉ ଗୁଟେ କଲର କମ୍ବିନେସନରେ ଇ ପାଟ ଶାଢ଼ୀ। ଆଉ ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ହେଇଛେ, ବ୍ଲାଉଜ ଆସିଯିବା ଆଉ ଇତାର ଅଲ୍ ଓଭର ବଡି ରହେବା, ସୁନ୍ଦର ଲାଗୁଛେ। ଆଉ ଗୁଟେ ଶାଢ଼ୀ ଦେଖୁନ୍, ଜର୍ମାନ ବ୍ଲୁରେ ରେଡ୍ କଲର କମ୍ବିନେସନର ଇ ଶାଢ଼ୀ ଅଛେ। ଆଞ୍ଚଲ ମାନେ ବହୁତ ସୁନ୍ଦର, ତାର ବ୍ଲାଉଜ ବି, ତାର କ୍ୱାଲିଟି ବହୁତ ବଢ଼ିଆ ହେଇଛେ। ଆପଣମାନେ ଜଲଦି ଜଲଦି କଣ୍ଟାକ୍ଟ କରୁନ୍, ଆମର ସପ୍‌କେ ଆସୁନ୍, ଭିଜିଟ କରୁନ୍, ଆପଣମାନେ ଇ ସବୁ ଶାଢ଼ୀର କଲେକ୍ସନ ଆଜି ଆମର ପାଖେ ପାଇଯିବେ। ରାମା ଗ୍ରୀନରେ ରେଡ୍ କଲର କମ୍ବିନେସନରେ ଧଡ଼ି କମ୍ ରେ ଅଛେ, ମାଛ ଧଡ଼ି କମ୍ ଅଛେ, ତାର ଧଡ଼ିଟା ଆଞ୍ଚଲ ଅଛେ, ବ୍ଲାଉଜ ବି ମେରୁନ୍ କଲରରେ ରହିଯିବା। ରାମା ଗ୍ରୀନର ଛୋଟ ଛୋଟ କାମରେ ବହୁତ ସୁନ୍ଦର କଲର କମ୍ବିନେସନ, ଏକଦମ ସାଇନିଂ ବଡି ଆଜି କଟନ ଟିସୁର ପାଟର। ଏଇଟା ଗୁଟେ ବେବି ପିଙ୍କ କଲରରେ ରୟାଲ ବ୍ଲୁ କଲର କମ୍ବିନେସନ ଦିଆ ହେଇଛେ, ସୁନ୍ଦର ହେଇଛେ, ଗୁଟେ ସେଲ୍ଫ ଡିଜାଇନ ଟାଇପର ଲାଗୁଛେ। ଆଞ୍ଚଲ ବି ତାର ବହୁତ ୟୁନିକ ହେଇଛେ। ପିଙ୍କ କଲରର ଧାଗା ଉପରେ ବ୍ଲୁ କଲର ବୁନା ହେଇଛେ, ବହୁତ ସୁନ୍ଦର ହେଇଛେ ଇ ପାଟର। ଇଏ ବି ବ୍ଲାଉଜ ରହେବା ବ୍ଲୁ କଲରରେ ଆଉ ଧଡ଼ିଟା ରହେବା ମାଛ ଧଡ଼ି। ଲାଷ୍ଟ ଆଜି ଇ ପାଟର ଆଉ ଗୁଟେ ପିସ୍, ଯେନ୍ଟା କି ଆପଣଙ୍କୁ ଆମେ ଡବଲ ଟ୍ରିପଲ କଲରରେ ଅଛେ। ବହୁତ ସୁନ୍ଦର ହେଇଛେ ଏଇଟା ବି। ଆଞ୍ଚଲ ଆସିଯିବା ରେଡ୍‌ରେ, ବ୍ଲାଉଜ ଆସିଯିବା ରେଡ୍‌ରେ, ଆଉ ଅଲ୍ ଓଭର ବଡି ଆସିଯିବା ବହୁତ ସୁନ୍ଦର କଲର କମ୍ବିନେସନରେ। ଆଜି ଇ ପାଟ ଶାଢ଼ୀ ଆପଣଙ୍କୁ ମିଲି। କଟନ ଟିସୁର କଲେକ୍ସନ ଯଦି ଆପଣମାନକୁ ଦେଖବାର ଅଛେ, ତ ସେଟା ବି ଆପଣମାନକୁ ଆଜି ଆମେ 4600, 4700ରେ ଦେଇ ପାରମୁ କଟନ ଟିସୁ। ଆଉ ଇଟା କଟନ ଟିସୁର ପାଟ ଆଏ, ଯେନ୍ଟା କି ମାର୍କେଟରେ ଯେନ୍ ରେଟ୍‌ରେ ମିଲୁଛେ, ଆମର ପାଖେ ବି ଆଜି ମିଲିଯିବା ସେଇ ରେଟ୍‌ରେ। ଜଲଦି ଜଲଦି ଲେଟ୍ ନାଇଁ କରୁନ୍, ଆମକୁ କଣ୍ଟାକ୍ଟ କରୁନ୍, ସ୍କ୍ରିନସଟ୍ ନଉନ୍, ଆମ ନମ୍ବରରେ ପଠଉନ୍, ଆମର ସପ୍‌କେ ଭିଜିଟ୍ କରୁନ୍। ନମସ୍କାର। Subs for more beautiful handloom collections.